ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆମେ ଦେଖ କେନୁ କେନ ଯାଉଛୁ, ଆପଣ ତ ଜାନୁଥିବେ। ଆମେ ହେଲା ଖଜୁର୍ ଖାଇ ଆସିଛୁଁ। ଖଜୁର୍ ଗଛରୁ ଆଉ ଗୁଟେ ଖଜୁର୍ ଗଛକେ ଆମେ ଯିମା। ଆପଣମାନେ ଦେଖବେ ଭିଡ଼ିଓ, ମୁଇଁ ଦେଖାବି। ଏଇଟା ହେଲା ଖଜୁର୍ ବୋଲେ ଏଇଟା ଆମର୍ ପଛ୍ ଆଡ଼େ ସାଇଡ଼୍ କରି ଦେଖ, ଏଟା ଖଜୁର୍ ଗଛ୍। ଏଇ ଖଜୁର୍ ଗଛରୁ ଆମେ ଆଉ ଗୁଟେ ଖଜୁର୍ ଗଛକେ ଯାଉଛୁଁ ଖାଇ। ଦେଖ, ଏଇଟା ହେଲା ଆମେ ଫିଲ୍ଡରେ ଗୁଟେ ଅଛୁଁ, ଫିଲ୍ଡରୁ ଆମେ ଯାଉଛୁଁ। ଦେଖ, ଏଇଟା ହେଲା ଖଜୁର୍ ଗଛ୍। ଏଇ ଖଜୁର୍ ଗଛ୍ ଦେଖ, କେତେଟା ଖଜୁର୍ ଗଛ୍ ଅଛେ ପାଖେ ପାଖେ ଏକା। ଆମେ ଖଜୁର୍ ଗଛ୍ ଏଟା, ଆମ ଯେତେ ଏଟା ମାରୁଛେ, ଯେନ୍ତା ମାରା ମାରି ଦେସି ଯେ ନି କହନା, ଗଦେ ହେଇଯାଏସି ଖଜୁର୍। ନି କହନା, ବେଡ଼ବାର୍ ଲାଗି ଲୋକ୍ ନାଇନ, ଯେନ୍ତା ପଡ଼୍ସି ଯେ ପୁରା ଗଦେ ହେଇଯାଏସି ଯେନ୍ତା ଖଜୁର୍। ଆପଣ ତ ଜାନୁଥିବେ ଖଜୁର୍ ଗଛେ କେନ୍ତା ଝାଡ଼ସନ୍ ଆର୍ କେନ୍ତା ବେଟସନ୍ ବୋଲି। ଏନ୍ତା ବେଟା ବେଟି ଦେସନ୍ ଦୁଇଟା ଲୋକ୍ ଯେ ନି କହନା, ଦୁଇଟା ଦୁଇ ସାଇଡ଼୍ର ଦୁଇଟା ପକେଟ୍ରେ ଫୁଲ୍। ଦେଖୁଛ ତ, ପକେଟ୍ ପକେଟ୍ରେ ବେଟି ବେଟି ପୁନି ଦଉଛନ୍। ମୁଇଁ ତ ମୋବାଇଲ୍ କ୍ୟାମେରା ସୁଟିଂ କରିଛେଁ ବଲନ, ସେମାନେ ବେଟୁଛନ୍, ମତେ ଦେବେ ବେଟି କରି। ଏନ୍ତା ସ୍ୱାଦ ଲାଗ୍ସି ନି କହନା, ଗୁଡ଼୍ ଫେଲ୍ ମାରି ଯିବା ଏଇ ଗଛଟା, ମିଠା ଲାଗ୍ସି। ଆପଣମାନେ ଭିଲ୍ ଥିଲେ ମୁଇଁ ଖଜୁର୍ ଦେଇଥିତି। ଦେଖ, ଏଇଟା ହେଲା କେନ୍ତା ଖଜୁର୍ ବି ଦେଖ, ତଲେ ଗଦେ ହେଇଛେ। ଯେନି ପାସେ ବେଟା ବେଟି ଦେସନ୍ ଯେ ନି କହନା, ପକେଟ୍ରେ ଫୁଲ୍। ଏଇଟା ହେଲା ଆମର୍ ଜିତେନ୍, ସେଟା ହେଲା ଆମର୍ ଅନ୍ତ ମାମା, ସେଟା ଆମେ ଆସିଛୁଁ, ତିନ୍ ଜଣ ଆସିଛୁଁ ଖାଇ। ଆମ ଗାଁରୁ 2.5 କିଲୋମିଟର ଚାଲି ଚାଲି। ଦେଖ, ଦେଖ ତ, ମୁଇଁ ଏଇଟା ଖଜୁର୍ ଦେଇଛନ୍ ଯେ ମୁଇଁ ଖଉଛେଁ ବଲନ କେସି କରି ମନ ଅଛେ। ଦେଖ, ନା ମାମା, ଏଇଟା ହେଲା ମାମା, ଏଇଟା ହେଲା ଜିତେନ୍। ଏଇଥିନ ଆମେ ବେଟି ବୁଟା କରି କରି ଆମେ ଯିମା, ଘରକେ ଯିମା। ଆର୍ ଅନ୍ୟ ଗଛକେ ନି ଯନା ବଲନୁ। ଗଛକେ ମାରି ମାରି କରି ବେଟି ବୁଟା କରି ପଲେମା। ବେଶୀ ଖଜୁର୍ ଗଛ ଅଛି ଦେଖ। ଏଟା ବି ଖଜୁର୍ ଗଛ ମାନେ ଏନ୍ତା ଲାଗିଛେ ନି କେନ, ଖଜୁର୍ ବଗିଚା ଏଟା। ବେଟ ହୋ, ଜଲଦି ବେଟ। ଖଜୁର୍ ଏନ୍ତା ଟାଇମ୍ କରୁଛେ। ଚାଲ ଚାଲ, ବେଟ ବେଟ, ଫଟାଫଟ ବେଟ। ବେଟି ବୁଟା କରି ସାରଲା ପରେ ଆମେ ଯିମା। ଆଜ୍ ଆରବୁ ତାରି ଜିତେନ୍। ଦେଖ, ପକେଟ୍ରେ କେନ୍ତା ଭରୁଛେ ଜିତେନ୍କେ ଦେଖ, ଦୁଇଟା ପକେଟ୍ରେ। ଏଟା ହେଲା ମାମୁଁ। କାଁ ହେଲା ହୋ? ଏନ୍ତା ବେଟା ବେଟି ଯାଇ। ଦେଖ, ଦେଖ, ଟିକେ ହାତେ ହାତେ ଆର୍ ପୁଣି ଦେଖ। କେତେ ଖାଇସ ହୋ? ଏକନା ଏକନା। ଦିଅ ମକେ ବି। ମୁନା ତ ଫୁଲ୍ କଲ ନା। ଦିଅ ମକେ ବି ଏନା ଖଜୁର୍। ମନା ଫୁଲ୍ ହେଇଗଲ ନା ବେ। ଆଉ ଆମର୍ ଜିତେନ୍ ତ ଦୁଇ ପକେଟ୍ ଫୁଲ୍ କଲାନ, ପକେଟ୍ ମୁନାନ ବଲନ। ସେ ମାମୁଁ ମକେ ଦେସନ୍, ସେ ଦେଇ ସାରଲା ପରେ ଆମେ ଯିମା। ଏବେ ବେଟି ବୁଟା ସାରନ ନା, ଗଛକେ ଟିକେ ଟିକେ ଦେଖେଇ ଦେଉଛେ। ଆପଣମାନେ ତ ଜାନୁଥିବେ କେନ୍ ଜାଗାରେ ଅଛୁଁ, କାଣା କରୁଛୁଁ, ଆପଣମାନେ ତ ଜାନୁଥିବେ। ଆମେ ହେଲା ଖଜୁର୍ ଖାଇ ଇଟା ଆସିଛୁଁ। ବେଶୀ ଲମ୍ବା ଅଛେ ଖଜୁର୍ ଗଛ, କମ୍ ସେ କମ୍ ବି 20-25 ଫୁଟ୍ ହେବା, ସେତ୍କି ଲମ୍ବା ଅଛେ। ପକେଟ୍ ମାରି ମାରି କରି ବେଟସନ୍ ବଲନ, ତଲେ ନି ମାପି ହୁଏ କି ଚଢ଼ି ବି ନି ହୁଏ, ଏନ୍ତା ଅଛେ। ଦେଖ, ବେଟି ବୁଟା କରିକି ଆମେ ଯାଉଛୁଁ ନା ଏଇଟା। ଆମେ ବନ୍ଧକେ ଯିମା, ବନ୍ଧରୁ ଘର୍ ଯିମା। ଟାଇମ୍ ବି ହେଇଗଲାନ ଆମ 5, ପାଖେ 5 ବାଜିଗଲା, 5:30 ଭିତରେ ହେଇଗଲାନ। ଆମେ ଏବେ ଯାଉଛୁଁ ନା ଘରକେ, ବନ୍ଧ ବାଟ, ବନ୍ଧ ଆଡ଼ୁ ପଲେଇ ଯିମା ଆମେ ଘରକେ। ଆମେ ଆସନ୍ ଏଟା ଦେଖ ଜଙ୍ଗଲ, ଏଇଟା ହେଲା ଜଙ୍ଗଲ ବୋଲା ଆମର ସେ ବନ୍ଧ ପାଖର ଜଙ୍ଗଲ। ଏନ୍ତା ବର୍ଷା ବର୍ଷା କରିଦେସି ନି କହନା, ଧୁମ୍ ବର୍ଷା ରେଗୁଲାର ଲେଖା 3 ଦିନ ବର୍ଷା ହେଇଯାଏସି ଯେ, ଏନେ ଯେନ୍ ଜାଗାରେ ମେଟ୍ ବୋଇଥିଲେ, ମେଟ୍ ମୋଟା ବୋଇଥିଲେ, ଏନ ପେନ୍ ଫୁଲ୍ ହେଇଯାଇଛେ। ବୁଝଲେ କି ନି? ଏନ ସେନେ ମେଟ୍ ବୋଇଥିଲେ ସେ ଖୁନ୍ତି ଖୁନ୍ତାକେ ବୁଡ଼େ ବୁଡ଼ା ଦେଇଛେ ଯେ ନି କହନା। ମେଟ୍ ବି ବୋଇ ନି ହେବା, ଯେନ୍ତା ବର୍ଷା ହେଇଛେ ଯେ। ପୁରା ପେନ୍ ତ ଦେଖ ବସିଦେଲା, ଖୁନ୍ତି ମାନେ ବି ସବ୍ ବୁଡ଼େଇ ଦେଇଛେ। କାଁଟା ହେଲେ ମେଟ୍ ବୁଆ ଆରମ୍ଭ ହେବା, ହେଥିର୍ ଲାଗି ମେଟ୍ ବୁଆ ବି ବନ୍ଦ ହେଇଯାଇଛେ ବଲନ। ଆମେ ଘରକେ ଯେନ୍ତା ପଲେଇ ଆଏସୁଁ ଯେ ଅନ୍ଧାର୍ ହେଇଯାଏସି ନା ଦେଖ, ମଚି ଅନ୍ଧାର୍ ଅନ୍ଧାର୍ ହେଇଯାଏସି। ଆମେ ଘରକେ ପଲେଇ ଆସ୍ବାର୍ ଲାଗି ଚାଲି ଚାଲି ଆସ୍ବାଟା ତ ହେଥିର୍ ଲାଗି ଟାଇମ୍ ହେଇଯାଏସି। ମଚି ଅନ୍ଧାର୍ ଦେଖ। ପୁରା ଅନ୍ଧାର୍ ହେଇଯାଏସି। ଆପଣମାନକେ ବି ଏନ୍ତି ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ସେୟାର୍ କରିଦେବେ, ନାଇଁ ଭୁଲବେ। ଏନ୍ତି ଏନ୍ତି ଭିଡ଼ିଓ ଆପଣମାନକେ ବି ମିଲବା, ଏନ୍ତି ଏନ୍ତି ଭିଡ଼ିଓ ଦେଖାବି, ଦେଖବେ। ଦେଖ, ମୁଇଁ ତ ଜଷ୍ଟ ଏବେ ପହଞ୍ଚି ଗନି ଘରକେ। ଆପଣମାନକେ ମୁଇଁ ରଖୁଛେ ମୋବାଇଲ୍, ଟାଟା।